ଶୁନ, ବାଇକ୍ ଘିନି ଦେମି। ମହାଜନ ନିକେ ଯିମି, ଆର୍ ଉଧାରେ ବି ଆନମା ପଇସା ଆର୍ ବାଇକ୍ ଘିନି ଦେମି ବେଟା। ଚାଲ ବେଟା, ତୁଇ ଖାଇବୁ, ଚାଲ, ଚାଲ। ଏବେ ଯା ମହାଜନ ପାଖେ। ଟଙ୍କା 50,000 ଦରକାର ଥିଲା ଯେ, ହେଥିର୍ ଲାଗି ଟିକେ ଆଇଲି ଆଜ୍ଞା। ଟିକେ ଭାଲୁ। ଆଜି ମୋର୍ ସାଙ୍ଗ ଗୁଟେର ବାର୍ଥଡେ ଅଛେ ବାପା। ଓ, ବାର୍ଥଡେ ଅଛେ? ହଏ ଗୋ। ଆଚ୍ଛା। ଏ ପଇସା ପତର ଅଛେ କି ରେ ବାବୁ? ଅଛେ ଗୋ, ମୋର୍ ଠାନେ ଅଛେ। 1000-2000 ନେଇ ଯା। ନାଇଁ ଗୋ, ଅଛେ। ଅଛେ? ଅଛେ। ହଉ, ଯା ଯା। ଆଉଛେଁ। ଆଇସି। ବାବୁ ବିଜୟ। କାଁ ହେଲା ବାପା? ଚାଉଲ ଟିକେ ଆନିଦେବୁ ଯା। ତମେ ସବୁବେଲେ ମୁଇଁ ଗଲା ବେଲେ ବିଲେଇ ବାଗିର୍ କାଁ ଛେକୁଛ ମତେ? ଚାଉଲ ଟିକେ ଆନିଦେବୁ ଯା। ମୁଇଁ ଚାଉଲ ନାଇଁ ଆନି ଯାଇପାରେ ବାପା, ମତେ ବହୁତ ଲାଜ ଲାଗ୍ସି ଲାଇନରେ ଠିଆ ହେବାର ଲାଗି। ତମେ ଜାନିଛ କେଁ? ତମେ ଯାଅ ଚାଉଲ ଆନି। ଆରେ ପ୍ରେମ, ସବକର ଘରେ ପାର୍ଟି ହେଲାନ, ବିଜୟ ଘରେ ନାଇଁ ହେବାର କାଲି। ଆଜି ବିଜୟ ଘରେ ପାର୍ଟି। କାଣା କହୁଥିଲ ବାପା? ଟଙ୍କା 50,000 ଆନିକରି ଯିବାକୁ। ପ୍ରେମ, ଫୁଟୁ କେନ୍ତା ଅଛେ ରେ? ଭଲ୍ ଅଛେ ରେ। ଡକ୍ଟର କାଣା କହିଲେ? ଡକ୍ଟର କହିଲେ ବେଶୀ ଖାଇ ଦେଇଛେ ଯେ ଫୁଡ୍ ପଏଜନ୍ ହେଇଯାଇଛେ ବୋଲିକିନି। ବାର ବାର ମନା କରସି ମୁଇଁ ତାକେ, ମୋର୍ କଥା କେବେ ଶୁନସି? ଇଆଡୁ ସିଆଡୁ ଛଣା, ଇଟା ସେଟା, ତେଲ ମସଲା ସବୁବେଲେ ଖାଏଲା। ତାର ବାପା ମାକେ ଇନଫର୍ମ କଲୁ? ହଁ, ମୁଇଁ ଅଙ୍କଲକେ ଫୋନ୍ କରିଦେଲି ନ, ସେ ଆଉଛନ୍ ଟିକେ। ରିପୋର୍ଟ କେତେବେଲେ ଦେମି କହିଲେ ଡକ୍ଟର? ସବୁ ଟେଷ୍ଟ ହେଇଗଲା ତ? ହଁ, ସବୁ ଟେଷ୍ଟ। କଣ୍ଡିସନରେ ଏବେ ସୁଧାର ଆଉଛେ ତ? ହାଫ୍ ଏନ୍ ଆୱାର ଭିତରେ ଠିକ୍ ହେଇଯିବା ବୋଲେ। ନେକ୍ସଟ ଟାଇମ୍ ଆସୁ, ତାକେ ଇଆଡୁ ସିଆଡୁ କିଛି ନାଇଁ, ଖାଲି ହେଲ୍ଦି ଡାଏଟ୍ ଏକା ଦେମି, ତାକେ ଚିହ୍ନିବ ସବୁ ଜିନିଷ। ନନସେନ୍ସ! କାଣା କଲୁ ଇଟା? ଜାନିଛୁ ଜ୍ୟାକେଟର ଦାମ କେତେ? ପାନି ପକେଇକି ଖରାପ କରିଦେଲୁ କି ରେ? ପାନି ଟିକେ ପଡ଼ିଗଲା। କାଲି ଏକା ଦିଲ୍ଲୀରୁ ଜାରା ବ୍ରାଣ୍ଡର ଆନିଛେଁ। ତୋର ମାସେକର ଦରମା ନାଇଁ, ଜ୍ୟାକେଟ ମତେ ଘିନି ନାଇଁ ପାରଲୁ। ତତେ କିଏ ରଖଲା କି ରେଷ୍ଟୁରାଣ୍ଟ? ଏତେ ବଡ଼ ରେଷ୍ଟୁରାଣ୍ଟ, ତମର ଏନ୍ତା ଲୋକ ଆଏସନ୍ କେନ୍? ପାନି ଟିକେ ପଡ଼ିଗଲା ବାବୁ। ଯା, ତୋର ମ୍ୟାନେଜରକେ ଡାକି ଆନବୁ ଯା। ମୋର ଆଗେ ହାତ ନାଇଁ ଯୋ। ତୋର ମ୍ୟାନେଜରକେ ଡାକି ଆନବୁ ଯା, ମୁଇଁ ତାକର ସାଙ୍ଗେ କଥା ହେମି। ଯା। ମ୍ୟାନେଜରକୁ ନାଇଁ କହ ବାବୁ, ପାନି ଟିକେ ପଡ଼ିଗଲା। ମୁଇଁ କିଛି ଶୁନବାର ଲାଗି ନାଇଁ ଚାହେବା, ତୋର ମ୍ୟାନେଜରକେ ଡାକି ଆନବୁ ଯା। ତମର ଏନ୍ତା ଛୋଟ ଲୋକମାନେ ବଡ଼ ରେଷ୍ଟୁରାଣ୍ଟରେ କାମ କେନ୍ତା କରସନ୍? କାଁ ହେଲା? ବାହାରକେ ଧରି ଆଇଲୁ କହ। ତୁଇ ଯେନ୍ ଆଜି ଯାହା ଯାହା କଲୁ ରେଷ୍ଟୁରାଣ୍ଟରେ, ହେଟା ସବୁ ଠିକ୍ କରିଛୁ କେଁ? ନାଇଁ, ନାଇଁ, କାଣା କରିଦେଲି ମୁଇଁ ଏନ୍ତା କହ ତ, ଯେତେ କଥା କହୁଛୁ? ଗୁଟେ ୱେଟରକେ ଏଇ ପ୍ରକାର ବିହେଭିୟର? ତୁଇ ନାଇଁ ଦେଖି ସେ କାଣା କଲା? ପାନି ପକେଇଦେଲା ମୋର ଦାମକିଆ ଜ୍ୟାକେଟରେ। ଦାମକିଆ ଜ୍ୟାକେଟ? ମଣିଷର ଦାମକିଆ ଜ୍ୟାକେଟ? ଆଚ୍ଛା, ଦାମକିଆ ଜ୍ୟାକେଟ। ଏବେ ବି ତୁଇ ରିଏଲାଇଜ ନାଇଁ କରବାର ଯେ ତୁଇ କାଣା କରିଛୁ ବୋଲି। ତୁଇ କହବାର୍ ଲାଗି କାଣା ଚାହୁଁଛୁ, କ୍ଲିୟର କହ ନ। ମୁଟୁ ଇନା ବେମାର ପଡ଼ିଛେ ଆର୍ ତତେ ଇ ସବୁ କଥା ଏବେ ସୁଝୁଛେ। ଇ ସବୁ କଥା କାଏଁଥି ଲାଗି ପଡ଼ିଛେ, ତୁଇ ନିଜେ ଜାନଲେ ଆଶ୍ଚର୍ଯ୍ୟ ହେଇଯିବୁ। କହେଲେ ସିନା ଜାନମି, କହ ମତେ କ୍ଲିୟରଲି କାଣା କହବାକେ ଚାହୁଁଛୁ ଯେ। ହେଟା ବିଜୟର ବାପା ଆଏ। ୱେଟର କାମ ଯେନ୍ କରୁଛନ୍, ହେଟା ବିଜୟର ବାପା ଆଏ। କାଣା? ହଁ, ବିଜୟର ବାପା ଆଏ। ବିଜୟର ବାପା? ହଁ। ବିଜୟର ବାପା ୱେଟର? ମୁଇଁ ହେଥିର୍ ଲାଗି ବିଜୟକେ ବାହାରକେ ଧରି ଆନଲି। ବୁଝଲୁ? ମୁଇଁ ତୋର୍ ନୁ ମୁଇଁ କେବେ ବି ଆଶା ନାଇଁ କରିଥାଇ ଇ ପ୍ରକାର ବିହେଭିୟର। ବିଜୟର ପରିସ୍ଥିତି ଭଲ୍ ନାଇଁ ନ। ତାହେଲେ ସାୟଦ ଅଜାଣତରେ ମୋର୍ନୁ ବହୁତ ବଡ଼ ଭୁଲଟେ ହେଇଯାଇଛେ ରେ ପ୍ରେମ। ତୁଇ ମତେ କହ, କାଣା କର୍ମା ଏବେକା? ତୁଇ ଯେନ୍ତା ହେଲେ ବି କାଲି ଯାଇକରି ବିଜୟର ବାପାକେ କ୍ଷମା ମାଗବାକେ ପଡ଼ବା। ତ ଆମେ ଗୁଟେ କାମ କର୍ମା, କାଲି ଏକା ବିଜୟ ଘରକେ ଯାଇକିନା ବିଜୟର ବାପାକେ କ୍ଷମା ପ୍ରାର୍ଥନା କରିଦେମା। ହଁ, ମୁଟୁକେ ନେଇ ଯାଉଁ, ତାପରେ କାଲି। ଏ ବାବୁ ରାଜ, ଆ ବ୍ରେକଫାଷ୍ଟ କରିବୁ ବାବୁ। ବାପା, ବାପା। ଏ ବା, କାଁ ହେଲା ରେ ବାବୁ, କାକା ଖୋଜୁଛୁ? ବାପା କାହିଁ ଗଲେ କାକା? ତୋର ବାପା ପରେ ସଡନଲି କାମ ପଡିଲା, ଦିଲ୍ଲୀ ପଳେଇଲେ। ବାପା ମତେ ନି କହି କରି କେନ୍ତା ଦିଲ୍ଲୀ ପଳେଇଗଲେ କାକା? ଏଟା ସଡନଲି ପରେ ତାର ଏମର୍ଜେନ୍ସି କାମ କାଁ ଗୋଟେ ପଡିଲା। ତାପରେ ସେ ତତେ ଫୋନ କରି କରି ହଇରାଣ। ମୁଇଁ ବି ତତେ ଫୋନ ଲଗାଉଛେ, ଯେତେବେଳେ ଲଗାଲେ ତୋର ଫୋନ ନାଇଁ ଲାଗଲା। ମୋର ଫୋନ ତ କାକା ଡେଡ୍ ହେଇଯାଇଥିଲା ନା। ଓହୋ, କାଣା ହେଲା କି, କାଣା ପ୍ରୋବ୍ଲେମ ହେଲା? କାଁ ହେଲା ବାବୁ? କାଁ ହେଲା ଯେ ନାଇଁ ଖାଇବାର୍? କାଣା ଭାବୁଛୁ କେଁ ତୁଇ? କାଣା ଅସୁବିଧା ହେଇଛେ? ନାଇଁ ଗୋ, କିଛି ନାଇଁ, ତମେ ବସ, ବସ, ସବୁ ଠିକ୍ ଅଛି। ବାବୁ, କାଏଁ ଅସୁବିଧା ହେଲା କେଁ? କାଲି ରାତି କାହାର ସାଙ୍ଗେ ଝଗଡ଼ା ଝୁଗଡ଼ି ଲାଗଲୁ କେଁ? କାକା, କାଲି ରେଷ୍ଟୁରାଣ୍ଟରେ ପାର୍ଟି ଥିଲା ଆମର। ହଁ, ହଁ, ହଁ। ତ ସେ ମୋଟୁ ନି କେଁ? ମୋଟୁ, ଆମର ମୋଟୁ ଯେ, ନା? ହଁ। ହଁ, ହଁ। ସେ ତ ବହୁତ ଖାଏସି। ବହୁତ ଖାଇଦେଲା, ତାକେ ଫୁଡ ପଏଜନିଂ ହେଇଗଲା, ହସ୍ପିଟାଲ ଧରିକିରି ପଲାନୁ ଆମେ। ଆଚ୍ଛା। ତ ଆସୁ ଆସୁ ରାତି ହେଇଗଲା, ବହୁତ ରାତି ହେଇଗଲା। ତ ହେଥିର୍ ଲାଗି ମୁଇଁ ବାପାକେ ବି ନେଇ ଉଠାଲି, ଆଉ ବାପା ବି ମତେ ନେଇ କହିକିରି ପଲେଇ ଗଲେ। ଇ ଅପସେଟ୍ କାହେଲେ ଅଛୁ ଆଜି? ତ ମତେ ଟିକେ ଅଲଗା ଅଲଗା ଲାଗୁଛି। ନାଇଁ କାକା, କିଛି ନାଇଁ। କହ, କହ। ଆରେ, ମୁଇଁ ତୋର ବାପା ଭାଇ ଟା। କାକା, ଆମର ଯେନ୍ ଘର କାମ ନି ଚାଲିଛେ କେଁ? ହେନେ ଯେନ୍ ହେଡ ମିସ୍ତ୍ରୀ ହେଇକିରି ଅଛନ୍। ମଝିରେ ସେ ଆସିଥିଲେ, ମୁଇଁ 50,000 ଟଙ୍କା ବି ତାଙ୍କୁ ଦେଇଥିଲି। ହଁ, ତୋର ବାପା କହିଲା କି ଦେଇଥିଲୁ ତୁ। ହଁ, ଏବେ ଦେଇଥିଲି କାକା। ତାଙ୍କର କଥା କହିଲେ ଆଶ୍ଚର୍ଯ୍ୟ ହେଇଯିବ। କେନ୍ତା? ସେଟା ବିଜୟର ବାପା ଆଏ। ଇ ଆମର ବିଜୟର? ହଁ କାକା। ଏ ଭଗବାନ, ବିଜୟ ତ ଆମକୁ କେବେ ନାଇଁ କହି। ନନସେନ୍ସ! କାଣା କଲୁ ଇଟା? ଜାନିଛୁ ଇ ଜ୍ୟାକେଟର ଦାମ କେତେ? ପାନି ପକେଇକି ଖରାପ କରିଦେଲୁ କି ନାଇଁ? ପାନି ଟିକେ କମିଗଲା। କାଲି ଏକା ଦିଲ୍ଲୀରୁ ଜାରା ବ୍ରାଣ୍ଡର ଆଣିଛେ। ତୋର ମାସେକର ଦରମା ନାଇଁ ଜ୍ୟାକେଟ ମତେ ଘିନି ନାଇଁ ପାରୁ। ତୋତେ କିଏ ରଖଲା କି ରେଷ୍ଟୁରାଣ୍ଟ? ଏତେ ବଡ଼ ରେଷ୍ଟୁରାଣ୍ଟ ତମର ଏନ୍ତା ଲୋକ ଆଏସନ୍ କେନ୍? ପାନି ଟିକେ ପଡ଼ିଗଲା ବାବୁ। ଯା, ତୋର ମ୍ୟାନେଜରକେ ଡାକି ଆନୁ ଯା। ମୋର ଆଗେ ହାତ ନାଇଁ ଯୋ। ତୋର ମ୍ୟାନେଜରକେ ଡାକି ଆନୁ ଯା, ମୁଇଁ ତାକର ସାଙ୍ଗେ କଥା ହେମି। ଯା। ମ୍ୟାନେଜରକୁ ନାଇଁ କହ ବାବୁ, ପାନି ଟିକେ ପଡ଼ିଗଲା। ମୁଇଁ କିଛି ଶୁନବାର୍ ଲାଗି ନାଇଁ ଚାହେବାର୍, ତୋର ମ୍ୟାନେଜରକେ ଡାକି ଆନୁ ଯା। ତମର ଏନ୍ତା ଛୋଟ ଲୋକମାନେ ବଡ଼ ରେଷ୍ଟୁରାଣ୍ଟରେ କାମ କେନ୍ତା କରସନ୍? ଛି, ତୋତେ ଲାଜ ସରମ ନାଇଁ ଲାଗବାର୍? ତୁଇ କାଣା ଭାବୁଛୁ, ମୁଇଁ କିଛି ନାଇଁ ଜାନବାର୍? ତୋର ବାପାକେ ଏତେ କଥା କହେଲା ପରେ ବି ତୋତେ ଲାଜ ନାଇଁ ଲାଗବାର୍? ଚୁପ୍ ପଡ଼ି ନିର୍ଲଜ୍ଜା ଭଳିଆ ବସିଛୁ। ତାର କୌଣସି କଥା ଆମକୁ ନାଇଁ କହି ଯେ ମୁଇଁ ଇଟା ମୋର୍ ଘର୍ ଆଏ, ଇଟା ମୋର୍ ଫ୍ୟାମିଲି ଆଏ, ଇଟା ମୋର୍ ବାପା ଆଏ। ସେ ଏନ୍ତା କିନା ସବୁ ଜିନିଷ ଛୁପେଇ ଛୁପେଇ କରି ରହିଥିଲା। କାଲି ଯେନ୍ ଯାଇଥିଲି ନାଇଁ କେ ମା, ରେଷ୍ଟୁରାଣ୍ଟକେ, ସେନେ ବହୁତ ବଡ଼ ଇନସିଡେଣ୍ଟ ହେଇଯାଇଛେ କାଲି। ଓହୋ, କାଣା ହେଲା? ମୋର୍ ଅଜାଣତ ବହୁତ ବଡ଼ ଭୁଲଟେ ହେଇଯାଇଛେ। ସେନର୍ ଜଣେ ୱେଟରକେ ମୁଇଁ ବହୁତ ମିସବିହେଭ୍ କରିଦେଲି। ମୁଇଁ ଜାନି ନାଇଁ ଥାଇ ସେଟା ବିଜୟର ବାପା। ବିଜୟର ବାପା ଆଉ ୱେଟର? ମୁଇଁ ନାଇଁ ବୁଝି ପାରିଲି ବାବୁ, କାଣା କହୁଛୁ ଯେ? ବିଜୟର ବାପା ଏକା ସେ ୱେଟର ଗୋ ମା। ସେ କଥା ମୁଇଁ ନାଇଁ ଜାନି। ଦେଖ, କାଣା କରି ପାରବା ଯେ, ତୋର ମନ ଭିତରେ କାଣା ଅଛି କହି ପକା। ଆମେ କିଛି ଗୁଟେ କରୁଁ କାକା। କାଣା କରମା କହ? ବିଜୟର ଲାଗି କିଛି ଗୁଟେ ଆମେ ସେଟଅପ୍ କରିଦଉଁ ଯେ ତାଙ୍କର ଫ୍ୟାମିଲି ଏଷ୍ଟାବ୍ଲିଶ କରିଯିବେ, ମାନେ ଭଲ କରି ଚଲବେ। ଚାଲ, ଯେନ୍ଟା ବୋଲବୁ ହେଟା କରମା। ତତେ ଯେନ୍ଟା ଦରକାର ମତେ କହିଦେ, ନାହେଲେ ଏଇ ଚାବିଟା ନେଇଯା, ଯେନ୍ଟା ଦରକାର ବିଜୟକେ ପଇସା ଦେଇଦେବୁ। ତୋର ଟେନସନ ଗଲା, ତାର ଟେନସନ ଗଲା। ସେ ଜିନିଷ ଲାଗି କାଲି ରାତି ବି ଶୋଇ ନାଇଁ ପାରିଲି। ତ ଖାଇବାର୍ ଲାଗି ବି ଇଚ୍ଛା ନାଇଁ ଲାଗେ। ମୁଇଁ କାଣା କରମି? ଇଟା ଆମର୍ ଘରର୍ ସଂସ୍କାର ନୁହେଁ ବାବୁ ଇଟା। ଯା, ତୁଇ ଭୁଲ କ୍ଷମା ମାଗିଦେବୁ, ତତେ ତାରପରେ ଯାଇକରି ଭଲ୍ ଲାଗ୍ବା, ନାହେଲେ ତୁଇ ଏନ୍ତା ଘାରି ହଉଥିବୁ। ବାପା, ବାପା ଗୋ, ସେ ରାସନ ଦୁକାନରୁ ରାସନ ଆନିଦେଲେ ନ? ହଁ, ହଁ। ଆର୍ ପାନି ଭରି ରଖିଦେଲେ ନ? ହଁ, ଠିକ୍ କଲୁ ବେଟା। ତୁମର ଦେହ ତ ପୋଡ଼ି ଯାଉଛେ ଗୋ। ତୁମକୁ ତ ବହୁତ ଜର ହଉଛେ। ହେନ୍ତା ଟିକେ ବେଟା, ଭଲ୍ ଲାଗ୍ବା। ମତେ ନାଇଁ କହେବାର୍ ଯେ ତମେ। ହଁ, ହେନ୍ତା ହେନ୍ତା ଲାଗୁଛେ। ରହ, ରହ, ମୁଇଁ ମେଡିସିନ ଆନୁଛେ, ଖାଇବ। ହଁ। ମତେ ନାଇଁ କହେବାର୍, ଦେଖୁଛ। ହାୟ ରେ ହୃଦୟ, ତୁ ବୁଝି ଯା ଥରେ। ଏ ବାବୁ, ଏ ବାବୁ ବିଜୟ। କାଁ ହେଲା ବାପା? ଏ ଚାଉଲ ଟିକେ ଆନିଦେବୁ ଯା। ତମେ ସବୁବେଲେ ମୁଇଁ ଗଲା ବେଲେ ବିଲେଇ ବାଗି କାଁ ଛେକୁଛ ମତେ? ଏ ବା, ଚାଉଲ ଟିକେ ଆନିଯିବୁ ଯା। ମୁଇଁ ଚାଉଲ ନାଇଁ ଆନି ଯାଇପାରେ ବାପା, ମତେ ବହୁତ ଲାଜ ଲାଗ୍ସି ଲାଇନରେ ଠିଆ ହେବାର ଲାଗି। ତମେ ଜାନିଛ କେଁ? ତମେ ଯାଅ ଚାଉଲ ଆନି। ମୋର୍ ସାଙ୍ଗର ବର୍ଥଡେ ପାର୍ଟି ଅଛେ, ମତେ ପଇସା ଦିଅ। ମାମି ବୋଲୁଥିଲେ ନ, ତମେ ଆସିଗଲ ବାହାରକେ, ଦିଅ। ଇଟା ଚାଉଲ ଲାଗିଥିଲା ପୁତା। ଯେ ମୁଇଁ କେନ୍ତା କରମି? ମୁଇଁ ହେନସ୍ତା ନି ହେମି ମୋର୍ ସାଙ୍ଗ ସାମନାରେ। ଖାଲି ଆଜି ମୁଇଁ କେଁ? ହଁ। ଦିଅ, ଦିଅ, ମତେ ପଇସା ଆନିକିନା ଦିଅ। ଅଟକ, ଅଟକ। ହଁ, ଦିଅ। ନିଅ। ଯାଅ, ତୁମେ ଚାଉଲ ଆନି ଯାଅ। ଯାହା ବି ହଉ, ପିଲାଟା ସୁଧରି ଗଲା। କି ଦେହ ଖରାପ ଅଛେ ଆର୍ ମତେ ବିଲକୁଲ ନାଇଁ କହବାର୍ ତମେ, ଦେଖ ତ। ନାଇଁ ରେ ବେଟା, ଇହାଦେ ହେନ୍ତା ଲାଗଲା। ଧର, ଧର, ମେଡିସିନ ଖାଇଦିଅ। ଯଦି ଭଲ୍ ନାଇଁ ଲାଗଲା ବେଲେ ଫେର୍ ଡକ୍ଟର ପାଖେ ଯିମା। ତୁମେ କାଁ ଚିନ୍ତାରେ ଅଛ କେଁ ବାପା? କିଛି ନାଇଁ ବେଟା। କୁହ ବାପା, ମତେ କୁହ। ସେ ଯେନ୍ ମହାଜନ ନୁ 50,000 ନେଇ ଆନିଛାଁ ଗାଡ଼ି ଲାଗି। ହଁ। ହେଁ, ହେଟା କେନ୍ତା କରି ସୁଝମା? ଲୋକ୍ ବାକର୍ ପଇସା ପତର୍ ଲାଗି ଯାଇଛେ। ଏତ୍କି ପଇସା କେନ୍ତା କରି ସୁଝମା ବେଟା? ହେଥିର୍ ଲାଗି ଏକା ମୁଇଁ ଚିନ୍ତା ଚିନ୍ତାରେ ହଉଛେଁ। ହେଥିର୍ ଲାଗି ତମେ ନାଇଁ ଚିନ୍ତା କର ବାପା, ହେଥିର୍ ଲାଗି ତମର ଦେହ ଖରାପ କରବା କେଁ କୁହ ତ? ସେ ବାଇକ୍ ବିକିଦେମା ବାପା। ବାଇକ୍ କାଁ କରି ବିକମା ବେଟା? ବଡ଼ା କଷ୍ଟେ ଘିନିଛାଁ ବାଇକ୍ କେ। ହେଟାକେ ଫେର୍ ବିକମା? ତମର ଦେହ ନୁ ବଢ଼ିକିନା ମୋର୍ ବାଇକ୍ ଅଛେ କେଁ କୁହ ତ? ତମେ ଚିନ୍ତା ନାଇଁ କର। ଚିନ୍ତା ନି କର ବୋଇଲେ ହେବା କେଁ ରେ ବେଟା? ଏତ୍କି ଏତ୍କି ପଇସା ଲାଗିଯାଇଛେ ଲୋକର୍। ଚିନ୍ତା ନି କର ବୋଇଲେ ହେବା କେଁ କୁହ? ମୁଇଁ ଗୁଟେ ବହୁତ ବଡ଼ ବ୍ୟାପାର ଗୁଟେ ଭାବିଛେଁ ବାପା। କାଣା, କାଣା? ସେ ଆମର୍ ଛକ୍ ରେ ନାଇଁ କେଁ ଫାଷ୍ଟ ଫୁଡ୍ ଦୁକାନ ଗୁଟେ ବି ନାଇଁ ନ। ହଁ, ହଁ, ହଁ। ମାନେ ବହୁତ ଚାଲବା। ଭଲ୍ ତ ଚାଲବା, ବଢ଼ିଆ ଚାଲବା। ହଁ, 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 ହେନ ଫାଷ୍ଟ ଫୁଡ୍ ଦୁକାନ ଗୁଟେ କର୍ମା ବାପା। ବଢ଼ିଆ ହେତା ରେ ବେଟା। ଯେ ପଇସା କେନ୍ ପାମା ବେଟା? 50,000 ଲାଖେ ଲାଗବା କି ନି ଲାଗେ? ଯେ ଏବେ ସରକାର ବହୁତ ସ୍କିମ୍ ମାନେ ବାହାର କରିଛେ ବାପା। ତ ହେନୁ ମୁଇଁ କାଲି ଯାଉଛେଁ ବ୍ୟାଙ୍କ କେ କଥା ହେଇ। ଯଦି ଲୋନ୍ ମିଲବା ବେଲେ ଫେର୍ ହେନୁ ଷ୍ଟାର୍ଟ କର୍ମା ବାପା। ସକାଲ ପାଇଲେ ତୁଇ ବ୍ୟାଙ୍କ କେ ଟିକେ ଯିବୁ କି ନା? ଦେଖମା କେନ୍ତା କେନ୍ତା ଲୋନ୍ ଦଉଛନ୍ ଯେ। ଯେ ଆମକୁ ଦେବେ ତ ବେଟା? ଦେବେ ବାପା। ସବ୍ ଠିକ୍ ହେଇଯିବା ବାପା। କାଣା ଗୋ ଦାଦା? ହଁ, ତୋର କକା ହେଲା, ଦେଖ, ଶୁଣ, ଶୁଣ। କାକା, ନମସ୍କାର। ହଁ, ହଁ ଗୋ ଦାଦା, ମୋର୍ ସେ ସାଙ୍ଗ ଫୋନ କରିଥିଲା। ହଁ, ବସ, ବସ। ରେଷ୍ଟୁରାଣ୍ଟର କାମ କାଣା ଛାଡ଼ିଦେଲେ? କାଣା ଅସୁବିଧା ହେଲା? ନାଇଁ, ନାଇଁ, ହେନ୍ତା କିଛି ଅସୁବିଧା ନାଇଁ ଯେ। କାଇଁ ସେ ଛାଡ଼ିଦେଲେ? ହେନ୍ତା ଛାଡ଼ିଦେଲି, ବାବୁ ବଏଲା, କାଣା ଗୁଟେ ବିଜନେସ୍ ଟେ କର୍ମା ବାପା ବଏଲା। ଓହୋ, ଆଚ୍ଛା। ଏ ମତେ ସେ ମୋର୍ ସାଙ୍ଗ ଫୋନ କରିଥିଲା ତ, ତମର ସେ ଦାଦା ଛାଡ଼ିଦେଲା ରେଷ୍ଟୁରାଣ୍ଟର କାମ ବୋଲି କହୁଥିଲା। ହଏ, ହଏ ରେ ଭାଇ। କାଁ ହେଲା ଛାଡ଼ିଦେଲା? ହଏ କାକା, ଦେହ ପାତି ଭଲ୍ ନାଇଁ ରହେବାର୍ ବାପାର। ହଁ। ଏବେ ମୁଇଁ ତ ସବୁ କର୍ମି ନ। ସେ ଆମର୍ ଛକ୍ ନାଇଁ ନ କେଁ? ସେ ଛକ୍ ପାଖେ ଫାଷ୍ଟ ଫୁଡ୍ ଦୁକାନ ଗୁଟେ ଦେମି ବୋଲି ଭାବିଛି। ବହୁତ ବଢ଼ିଆ ହେବା ରେ। ହଏ ରେ ବାବୁ, ପଇସା ପତର ଯୁଗାଡ଼ କରିକି କେନ ଗୁଟେ ଫାଷ୍ଟ ଫୁଡ୍ ଦୁକାନ ଟେ ଦେତୁ ବୋଇଲେ ଲୋକର ଉଧାରି ଉଧାରି ସବ୍ ସୁଝି ଦେତୁ। ହଁ ଦାଦା, ଠିକ୍ କହିଲୁ। ନାଇଁ କେଁ? ବଢ଼ିଆ ହେବା, ବଢ଼ିଆ। ହଏ, ହଏ। ନିଜର ଗୋଡ଼େ ନିଜେ ଠିଆ ହେବାଟା ଭଲ୍। ଏବେ ସରକାର ନୂଆ ନୂଆ ସ୍କିମ୍ ମାନେ ନାଇଁ ବାହାର କରିଛେ କେଁ? ଆଚ୍ଛା। କାଲି ସକାଲେ ବ୍ୟାଙ୍କ କେ ଯାଉଛେଁ, ହେଟା ବାପାକେ କହୁଥିଲି। ହଁ। ସକାଲେ ବ୍ୟାଙ୍କ କେ ଯିବା। ହଏ। ବ୍ୟାଙ୍କ କେ ଯିବା ଆରୁ ଲୋନ୍ ଲାଗି କଥା ହେବା। ହଁ, ଭଲ୍ ହେବା, ଭଲ୍। ନାଇଁ ହେବା କେଁ? ଭଲ୍ ହେବା। ହାଁ? ଭଲ୍ ହେବା। ହଏ ବାବୁ। ଫାଷ୍ଟ ଫୁଡ୍ ବଢ଼ିଆ ଚାଲବା। ଘରୁ ଉଧାରି ବାଡ଼ି ଯେନ୍ ଲାଗିଛୁ, ସେଟା ସୁଝି ହେଇଯାଏତା କି ନି? ହଁ, ଦୁକାନ ଚାଲଲେ ଆରାମ ସେ ଚାଲବା ଏକା, ଚାଲବା ଏକା। ଭଲ୍ ଗୁଟେ। କାଲକେ ସକାଲୁ ଯା ବେଟା। ହଁ, ହଁ। ବ୍ୟାଙ୍କର ଲୋନ୍ କେନ୍ତା ମିଲବା ଯେ ଟିକେ ଚିନ୍ତା କର। ହାଁ? ଆର୍ ଲୋନ୍ ଫୋନ୍ କରବାର୍ ଲାଗି ନାଇଁ ପଡ଼େ ରେ ବେଟା। ଆଜ୍ଞା, ନମସ୍କାର। ଆଉ ଦୁଇ ଲୋକ ଶୁନ। ଆଜ୍ଞା, ଆଜ୍ଞା। ପ୍ରେମ ନୁ ସବୁ କଥା ମୁଇଁ ଜାନି ସାରିଲି। ପ୍ରେମ ମତେ ଡିଟେଲ ସବୁ କହିଛେ। ତତେ ଲୋନ୍ କରବାର୍ ନାଇଁ ନ, କି ତୋର ଫେଭରେଟ ଗାଡ଼ି ବି ବିକବାର୍ ନାଇଁ ନ। ପ୍ରେମ ଯେନ୍ତା ମୋର୍ ପୁତ୍ରା, ରାଜ ଯେନ୍ତା ମୋର୍ ପୁତ୍ରା, ତୁଇ ମୋର୍ ପିଲା ଭାଇ। ତିନି ଲୁକ ମୋର୍ ଲାଗି ସମାନ। ବୁଝିପାରୁଛୁ? ଆରୁ ତୁଇ କାଁ ବିଜନେସ୍ ଟେ କରି ବୋଲୁଥିଲୁ ପରେ? ଆଜ୍ଞା, ଆଜ୍ଞା। ତ ଗୁଟେ କାମ କର, ଦେ ତ ବେଟା, ଇଟା ଲାଖେ ରଖ। ରଖ, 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 ରଖ ତ, ପହଲା ଧର, ରଖ। ଲାଖେ ରଖ, ତୋର ବିଜନେସ୍ ତୁଇ ଷ୍ଟାର୍ଟ କର, ଯେନ୍ଟା ଭାବିଛେ। ଆଜ୍ଞା। ଯେନ୍ଟା ସେ ଭାବିଛେ। ହଁ, ନାଇଁ, ଛକେ ଫାଷ୍ଟ ଫୁଡ୍ ଦୁକାନଟେ ଦେବୁ। ବଢ଼ିଆ ହେବା। ଆଜ୍ଞା, ଆଜ୍ଞା। ବଢ଼ିଆ ହେବା, କରୁ। ଆଜ୍ଞା, ଆଜ୍ଞା। ଯଦି ତାକେ ଇଚ୍ଛା ଅଛେ କରୁ ସେ, ହଁ। ଆଉ ନିଜର ଗୁଡ଼େ ନିଜେ ଠିଆ ହେଲେ ବି ତାକେ ବି ଆତ୍ମସନ୍ତୋଷଟା ଆସେ। ହଁ, ହଁ ଆଜ୍ଞା, ହଁ ଆଜ୍ଞା। ଅଙ୍କଲ, ଲୋକମାନେ କହୁଥିଲେ ଆମେ ଭଗବାନକେ ନାଇଁ ଦେଖବାର୍ ବୋଲି। ନାଇଁ ବେଟା। ମୁଇଁ ଆପଣଙ୍କୁ ଦେଖିଲି। ନାଇଁ, ହେନ୍ତା ନାଇଁ। ଭଗବାନ ବଡ଼ ଲୋକ, ହେଲା? କାଣା ଚିନ୍ତା କଲ? ନାଇଁ ଆଜ୍ଞା। ମୁଇଁ ଭାବୁଛେଁ, ମୋର୍ ପିଲା ଖରାପ ପିଲାମାନଙ୍କର ସାଙ୍ଗେ ସାଙ୍ଗ ହେଇଥିଲା ବୋଲିକିରି। ବହୁତ ଭଲ୍ ପିଲାମାନଙ୍କର ସାଙ୍ଗେ ସାଙ୍ଗ ହେଇଛେ। ମନା ମାନତ ନାହିଁ ରେ, ବିନତି କରତ ମେଁ ତୋ। ଆରୁ ଶୁନ ଦୁଇ ଜଣ। ଆଜ୍ଞା। ରାଜ କାଲି ମୋର୍ ପାଖକେ ଆଇଥିଲା। ହେଲା? ଆର୍ ସେଦିନ ଯେନ୍ ଘଟଣାଟା ଘଟଲା ରେଷ୍ଟୁରାଣ୍ଟରେ, ଯାହା ବି ସେଟା, ସେଥିର୍ ଲାଗି କାଣା ବେଶୀ ଦେହ ପା ଖରାପ ହେଲା ତମର କି? ଜର ଟିକେ ହେଇଯାଇଛେ ଆଜ୍ଞା। ମେଡିସିନ ଦେଲୁ? ହଁ, ମେଡିସିନ ଖାଇଛେ ଆଜ୍ଞା। ଆଚ୍ଛା। ଖାଇଛେ। ରାଜ ଆସଲା ମତେ, ଆଜ୍ଞା। ଆରୁ ସେଦିନର କଥା କହିକିରି ସେ ବହୁତ ଦୁଃଖ ମନା ହେଇଛେ। ଆଜ୍ଞା, ଆଜ୍ଞା। ଆଉ ମତେ ବୋଇଲା, ଅଙ୍କଲ, ମୁଇଁ ମାଫି ନାଇଁ ମାଗବାର ତକ୍ ମତେ ଶାନ୍ତି ନାଇଁ ଲାଗେ ବୋଇଲା। ହଁ। ନାଇଁ, ନାଇଁ। ତାକେ ଟିକେ ମାଫ କରିଦିଅ। ନାଇଁ, ନାଇଁ, ନାଇଁ। ସେଟା ଭୁଲି ଯାଅ ଯେନ୍ଟା ହେଲା। ବେଟା। ନାଇଁ, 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 ନାଇଁ। ଅଜାଣତରେ ଆପଣଙ୍କୁ ବହୁତ କଥା କହିଦେଲି ସେ। ନାଇଁ, ନାଇଁ ବେଟା, ନାଇଁ ବେଟା। କ୍ଷମା ବୋଲେ ମତେ କ୍ଷମା କରିଦେବେ। ତୁଇ ମୋର୍ ବିଜୟ ବାଗି ନାଇଁ ସେ କେଁ ବେଟା? ଏଟା କାଁ କଥା? ଆପଣ ଠିକ୍ ଅଛି ଆଜ୍ଞା। ଟେନସନ୍ ନାଇଁ ନିଅନ୍ତୁ। ବିଜୟ କିଛି ଲାଗି ଆମେ ସବୁବେଲେ ଅଛୁ। ବସ, ବସ, ବସ। ସବୁ ତ ସୁବିଧା ହେଲା। ଆଜ୍ଞା। ଦେହ ପାକେ ଟିକେ ଜଗ। ଆରେ ଗୋଟେ ବାପା ଦେହ ବି ଦେଖୁଥିବୁ, ଆର୍ ବିଜନେସ୍ ବି ଠିକ୍। ବାହ, କାଣା ଜବରଦସ୍ତ ସିକ୍ସ। ଲଙ୍କା ପରେ ବ୍ୟାକ୍ ଟୁ ଫର୍ମ ପଲେଇ ଆଇଲେ। ବଢ଼ିଆ ଖେଲେ। କାକା, ଏଥର କାଣା ଲାଗୁଛେ, କିଏ ନେବା ୱାର୍ଲଡ କପ୍? ମତେ ତ ଇଂଲଣ୍ଡ ବାଗି ଲାଗୁଥିଲା ଯେ ପହିଲା ମ୍ୟାଚ୍ ତ ହାରିଗଲା। ହଁ, ଏଟା ବି ଠିକ୍ କହିଲେ। ବାକି ଇଣ୍ଡିଆକେ ଆମେ ସପୋର୍ଟ କରବାଟା ନାଇଁ। ଏଟା ଦିଲ୍ଲୀ ତ ଇଣ୍ଡିଆ। फिर भी दिल है हिंदुस्तान। ବାକି ମାଇଣ୍ଡଟା ଇଂଲଣ୍ଡ ଆଡ଼େ ଯାଏସି ଯେ। ଗେମ୍ ତ ଷ୍ଟାର୍ଟ ତାକର୍ ନୁ ଏକା ହେଇଛେ। ଦୁଇଟା ମ୍ୟାଚ୍ ତ ଭଲ୍ ଲାଗୁଛେ। ପହିଲା ମ୍ୟାଚ୍ ବି ଭଲ୍ ହେଇଥିଲା ନାଇଁ? ଆଜ୍ଞା। ଆଜ୍ଞା, ନମସ୍କାର। ଆରେ, ନମସ୍କାର, ନମସ୍କାର। ବସ, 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 ବସ। ଆଜ୍ଞା, ବସ। ଆଜ୍ଞା, ଆଜ୍ଞା, ଆଜ୍ଞା। ବସ ବେଟା ବିଜୟ, ବସ। ଆଜ୍ଞା। ଆଉ କାଣା ଖବର? ଆଜ୍ଞା, ସବୁ ବଢ଼ିଆ ଆଜ୍ଞା, ସବୁ ବଢ଼ିଆ। ଠିକ୍ ଚାଲିଛେ ଏବେ ତ? ଆଜ୍ଞା, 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 ଆଜ୍ଞା। ହଁ, ବିଜୟ ବେଟା, ତୋର? ବଢ଼ିଆ ଚାଲିଛେ ଆଜ୍ଞା। ଆପଣଙ୍କର ଆଶୀର୍ବାଦ ସାର୍। ବଢ଼ିଆ ଚାଲିଛେ ତ? ଆଜ୍ଞା, ଆଜ୍ଞା। ଯେ, ବଡ଼ ଆଜ୍ଞା କାହିଁ ଗଲେ ସେ ଆଜ୍ଞା? ଦାଦା ତ ଅଫିସ ଯାଇଛନ୍। ହଁ, ହଁ। କାଣା କାମ ଥିଲା? ଆଜ୍ଞା। ଇଟା 1.5 ଲକ୍ଷ ଟଙ୍କା ଅଛି ଆଜ୍ଞା। ତ ଡେଟ୍ କାଣା? ଆପଣ ଲକ୍ଷେ ଟଙ୍କା ଦେଇଥିଲେ। ହଁ, ହଁ। ଆଉ ବଡ଼ ବାବୁନୁ ଆମେ 50,000 ଟଙ୍କା ନେଇଥିଲୁ ବାବୁର ଗାଡ଼ି କିନବାର ଲାଗି। ଆଚ୍ଛା। ମିଶେଇକି 1.5 ଲକ୍ଷ ଟଙ୍କା ଦେଇଛେ ଆଜ୍ଞା। ହଁ। ହେ ଭଗବାନ, ମୁଁ ତ ଫିରାବାର ଲାଗି କହିଥିଲି। ନାଇଁ ଆଜ୍ଞା, ଦୁକାନ ତ ବଢ଼ିଆ ଚାଲିଛେ, ଦୁଇ ପଇସା ଆଉଛେ, ଫିରେଇ ଦେବାଟା ଭଲ୍ ଆଜ୍ଞା। ବିଜୟ ବି ମୋର୍ ପିଲା ବାଗିଟା। ହେଲା ଯେ ଆଜ୍ଞା। ଆପଣ ଖରାପ ପରିସ୍ଥିତିରେ ଆମର ସାହାଯ୍ୟ କରିଥିଲେ ଆଜ୍ଞା। ନାଇଁ, ପଇସା ବଡ଼ ଜିନିଷ ନାଇଁ ସେ, ସମ୍ପର୍କଟା ବଡ଼ ଜିନିଷ। ଆଜ୍ଞା, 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 ଆଜ୍ଞା। ବୁଝିହେଲା? ଠିକ୍ ଯେ ଆଜ୍ଞା, ବାକି ଦୁଇ ପଇସା କମେଇ ଆଉଛେ ଯେହେତୁ ଫିରେଇ ଦେସୁ ଆଜ୍ଞା, ବଢ଼ିଆ। ହଉ। ଲୋକଙ୍କର ଉଧାରୀ ବାଡ଼ି ଯେତ୍କି ଲାଗିଥିଲୁ, ହଉ, ହଉ। ସୁଝି ସୁଝା ଦେନୁ। ହଁ, ହଁ। ଆର୍ ଘର୍ ଟିକେ ବି ବନାଲୁ ଆଜ୍ଞା। ହଏ, ଠିକ୍ ଠାକ୍ ଇହାଦେ ଚାଲିଛେ ଆଜ୍ଞା। ଆପଣଙ୍କର ଆଶୀର୍ବାଦ ଥାଉ ସବୁବେଲେ। ଆଜ୍ଞା, ଭଗବାନ ବଡ଼ ଲୋକ। ଆପଣ ଯେନ୍ ଖରାପ ପରିସ୍ଥିତିରେ ସାହାଯ୍ୟ କଲେ ଆଜ୍ଞା, ସେଟା ଆମେ କେବେ ଭୁଲି ନାଇଁ ପାରୁ। ଆଉ ବାକି ସବୁ ଭଲ ତ? ଆଜ୍ଞା, ଆଜ୍ଞା, ସବୁ ବଢ଼ିଆ ଆଜ୍ଞା, ବଢ଼ିଆ। ନେ ତ ବେଟା, ଏଇଟା ବାପାକେ ଆଇଲେ ଦେଇଦେବୁ। ହଁ, କାକା। ଆଉ ସେଥିରେ ଆଜ୍ଞା। ଆସ, ଆସ, ଆସ।